ଜୁହାର୍, ଜୟ ମା ସମଲେଇ। ଆଉ ସାଙ୍ଗମାନେ, ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ବୋଲି ମୋର୍ ଆଶା। ଆଉ ଆମର୍ ତ ବହୁତ୍ ଯାତ୍ରା ଦେଖା ହେଇ ସାରିଲାନ। ଆଉ ତାପରେ ଇଟା ଆମେ ଯାଉଛୁ ଖରମୁଡ଼ା। ଆଉ ଖରମୁଡ଼ାକେ ଇଟା ମାମା ବହୁତ୍ କହିଥିଲେ ଯିବାର୍ ଲାଗି, ତ ଇଟା ପନରାପାର୍ନ ଇଟା ଅଟକିଛୁଁ। ଆଜ୍ ମଙ୍ଗଳବାର୍ ଏ, ତ ପନରାପାର୍ନ ଟିକେ ଦର୍ଶନ କରିଦେସୁଁ ବୋଇଲୁ। ତ ଜୟ ମା ପନରାପାର୍, ସମସ୍ତଙ୍କୁ ମାନେ ଭଲ୍ କରିକି ରଖିଥା। ଆଉ ଇଟା ଆମେ ପନରାପାର୍ନ ହେଇକରି ଯିମୁ ମାମୁଁ ଘରକେ, ମାନେ ତାଙ୍କର୍ ମାମୁଁ ଘରକେ, ମୋର୍ ମାମୁଁ ଶ୍ୱଶୁର୍ ଘରକେ। ଆଉ ରାସ୍ତାନ କାଣା କାଣା ପଡୁଛେ ସେଟା ବି ଦେଖାମି। ଇଟା ଗୁଟେ ଇଟଲି ଗୁଟେ ଷ୍ଟଲ୍ ଅଛେ, ସେନ ଖାଇବାର୍ ଅଛେ। ବାବୁ ଶୁଇ ପଡ଼ଲାନ, ହାଲତ ଖରାପ୍ ହେଇଗଲାନ ମୋର୍। ଆଉ ସେନ୍କେ ପହଞ୍ଚିଲେ କାଣା କାଣା କଲୁ ସବୁ ଦେଖାମି। ଭିଡିଓକେ କଣ୍ଟିନ୍ୟୁ ଦେଖୁନ୍, ଭଲ୍ ଲାଗ୍ବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଚ୍ୟାନେଲ୍କେ। ଯେନ୍ ମାନେ ନୂଆ କରି ଦେଖୁଛନ୍, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଅତା ବେଲାନୁ ବରଗଡ଼ ଯିବାର ରାସ୍ତାରେ କଲାପାଏନ୍ର ଆଗ୍କେ ଟିକେ ପଡ଼୍ସି ପନରାପାର୍, ଆପଣମାନେ ଦେଖିଥିବେ। ତ ଇଟା ମାମୁଁ ଘରକେ ଆମେ ପହଞ୍ଚି ଗଲୁନୁ। ତ ଇଟା ମାମୁଁ ଆଉ ମାଇଁ ଗୁଟେ ଇଟା କର୍ତ୍ତା ବସିଥିଲେ, ତ ତାଙ୍କର୍ ଘରକେ ଯିମୁ। ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ ଦେଖି, ଆଉ ଆର ଦିନ ଇଟା ଆମେ ତାଙ୍କର୍ ଘରକେ ଆସିଛୁଁ। ବହୁତ ବଢ଼ିଆ ସଜା ହେଇଛେ, ବିହାଘର ବାଗିର୍ ଲାଗୁଛେ। ଆଉ ସମସ୍ତେ ଭାଇ ବହେନ୍ ଝି ମାନେ ସମସ୍ତେ ଇନ ଗୁଟେ ଠାନେ ଏକଜୁଟ ହେଇଛନ୍। ଆଉ ଇଟା ଯେନ୍ କର୍ତ୍ତା ବସିଛନ୍ ମାମୁଁ ମାଇଁ, ସେମାନଙ୍କର୍ ଠାନ୍କେ ଇଟା ଆଇଛୁଁ। ଆଉ ସବୁଦିନ ଏନ୍ତା ହେସି, ତାଙ୍କର୍ ଘରୁ ଭୋଗ୍ ନିଆ ହେସି ସବୁ। ଆଉ ଏନ୍ତି ବଜା ବୁଜି ବାଜି କରି ପରଘେଇ କରି ନେସନ୍। ତ ଆମେ ଆଇଛୁଁ। ଆଉ ଇଟା ହଉଛେ ଅଷ୍ଟମୀ ଦିନ୍, ଆଉ ଇନ ଇହାଦେ ଆମେ ତାଙ୍କର୍ ସାଙ୍ଗେ ଗାଁ ସାରା ଟିକେ ରାଉଣ୍ଡ ମାରିକରି ଗାଁ ବି ଟିକେ ଦେଖେଇଦେମି। ଆଉ ଇଟା ରେଡି ହେଇସାରଲୁନ ସମସ୍ତେ। ଏଇଟା ମାମୁଁ ଘରକେ ଆସିଛୁ। ଫଟୋଟା କିଛି ପଠେଇ ଦିଅ। ଯିମା, ଯିମା, ଯିମା। ତ ମାମୁଁ ଘର୍, ମାନେ ତାଙ୍କର୍ ମାମୁଁ ଘର୍ ହଉଛେ ବିଜେପୁର ଖରମୁଣ୍ଡା। ଆଉ ଯେନ୍ ମାନେ ବି ଚ୍ୟାନେଲ୍କେ ଦେଖୁଛନ୍, ପ୍ଲିଜ୍ ଲାଇକ୍ କରବେ ଆଉ ସବସ୍କ୍ରାଇବ୍ ବି କରିଦେବେ ନୂଆ କରି ଦେଖୁଥିଲେ। ତ ଇଟା ହଉଛେ ସେ ଜାଗା ଯେନ ଆମେ ଇଟା ବାହାରମୁ। ଆଉ ଗାଁ ସାରା ଟିକେ କିନ୍ଦ୍ରି କରି ମଣ୍ଡପକେ ଯିବାର ଅଛି, ସେ ପୂଜା ମଣ୍ଡପ ବି ଦେଖାମି ଆପଣମାନଙ୍କୁ। ତ ଏଇଟା ତାର ଇନ ସମସ୍ତେ ଗୁଟେ ଗୁଟେ ମୁଣ୍ଡେ ଇଟା ବାନ୍ଧିଛନ୍, ଦେଖି ପାରୁଥିବେ ଆପଣମାନେ। ଆଉ ଗୁଟେ ଗୁଟେ ଝଣ୍ଡା ଅଛେ ମା ଦୁର୍ଗାର। ଆଉ ନିଜର୍ ମାନସିକ୍ କରି କରି ନଡ଼ିଆ ଗୁଟେ ଗୁଟେ ବି ରଖିଛନ୍ ଚଢ଼ା ହେବା ସେନ। ଆଉ ସମସ୍ତେ ମାନେ ଇଟା ଗୁଟେ ବଖରିର, ଆଉ ଇଟା ଯାହା ଯାହା ଦେଖୁଛନ୍ ସବୁ ଆମର୍ କାଷ୍ଟ କୁମ୍ଭାର ପଡ଼ାର ଇଟା। ଆଉ ଇଟା ମାମୁଁ ମାଇଁ ଇଟା କର୍ତ୍ତା ହେଇଛନ୍। ଏବେ ଯିମୁ, ଇଟା ବାହାରୁଛନ୍, ଫଟୋ ଫୁଟା ଭିଡିଓ କରା ହଉଛେ। ତ ଇନ ସମସ୍ତେ ଅଛୁଁ, ମାମୁଁ, ମାଇଁ, ଆଉ ବି ମାଉସୀ ମାନେ, ମା ଅଛନ୍, ବାପା, ଆଉ ରୂପମ୍, ଆଉ ଜେଲି, ଆଉ ଜେଗନ୍ ଘରେ ତ ନାଇଁ ଆସି, ସେମାନେ ଘର୍ ଜୁଗିଛନ୍। ଆଉ ଇଟା ଆମେ ବାହାରୁଛୁଁ ଏବେ। ଏବେ ବଜା ବୁଜିଟା ସବୁ ଷ୍ଟାର୍ଟ ହଉଛେ। ତ ମଙ୍ଗଳବାର ଦିନ ଆମେ ଗଲୁଁ ଆଉ ସନ୍ଧ୍ୟାକେ ଟିକେ ବେଗି ମାନେ ମାର୍କେଟରେ ବୁଲିକରି, ମାର୍କେଟ ବସି ମୀନା ବଜାରରେ ବୁଲିକରି, ଆର ଦିନ ସକାଲେ ଏଇଟା ଆଉ ସନ୍ଧ୍ୟାରେ ଦେଖିମୁ। ତ ସେ ମୀନା ବଜାର ଯେନ୍ ଯେନ୍ କଂସ ମଚା ହେ ସବୁ ଟିକେ ଟିକେ ଆପଣମାନଙ୍କୁ ଦେଖାମି। ଦିନର୍ ବେଲେ ବି ଟିକେ ବୁଲି ଯାଇଛୁଁ, ସେଥି ମୁଇଁ ସୁଟ୍ କରିଛେଁ। ଆଉ ଦିନର୍ ବେଲେଟା ଦେଖାମି, ରାତି ଟିକେ ସୁଟ୍ ନା କରି ମୁଇଁ, ସମସ୍ତେ ଥିଲୁଁ ଯେ। ତ ମଙ୍ଗଳବାର ଦିନ ଆଉ ବୁଧବାର ଦିନ 2 ଦିନ ରହେଲୁ ଆଉ ଗୁରୁବାର ଦିନ ଆମେ ଘରକେ। ତ ଇଟା ମଙ୍ଗଳବାର ଦିନ ଏ ବେଲେ ବୁଧବାର ଦିନ ଲାଷ୍ଟ ହେଇଯିବା ଯାତ୍ରା। ଆଉ ରାବଣ ପୋଡ଼ି ହେବା, ରାବଣକେ ମାରିଦେବେ, ଆଉ ଇଟା ଖତମ୍ ହେଇଯିବା। ଆଉ ଗୁରୁବାର ଦିନ ସମସ୍ତେ ପଲାବେ। ତ ଦେଖିପାରୁଥିବେ, ବହୁତ ସାରା ଲୋକ୍ ଅଛନ୍, ମାନେ ଇଟା ସବୁ ସାଙ୍ଗେ ଯିବାର୍ ଲାଗି। ଆଉ ଇଟା ମଣ୍ଡପକେ ଯିବାର୍ ଅଛେ, ପୂଜା ମଣ୍ଡପକେ ମା ଦୁର୍ଗାର। ତ ଖରମୁଣ୍ଡାକେ ଆସିକରି ପୁରା ଦଶରା ମାସ୍ ଭଲିଆ ଲାଗୁଛେ, ଆଉ ବହୁତ୍ ଏନ୍ଜୟ କଲୁ ଆମେ। ଯେନ୍ ଘରରୁ ବାହାରିଥିଲୁଁ, ସେଥିର୍ ଗୁଟେ ରାଉଣ୍ଡ ସରିଗଲାନ। ଆଉ ଇଟା ଦେଖି ପାରୁଥିବେ, ଲେଫ୍ଟ ସାଇଡ୍‌ରେ ଗୁଟେ ଅଛେ ଇଟା, ବହୁତ୍ ପୁରୁଣା ମନ୍ଦିର୍ ବଡ଼ଟେ ଗୁଟେ। ଇଟା ହଉଛେ ଜଗନ୍ନାଥ ମନ୍ଦିର୍, ଗାଁର ଜଗନ୍ନାଥ ଭଗବାନ ଇନ ପୂଜା ପାଏସନ୍। ରଥଯାତ୍ରା ବି ଧୁମଧାମରେ ହେସି। ତ ଆପଣମାନଙ୍କୁ ଏଇଟା ଫ୍ରଣ୍ଟ ଆଗରୁ ଦେଖେଇ ଦଉଛେ ଜଗନ୍ନାଥ ମନ୍ଦିର୍। ଦେଖୁନ୍, ବହୁତ ବଡ଼୍ ଅଛେ ଆଉ ଏବେ ବନ୍ଦ ଅଛେ। ତା ସାଇଡ୍ ଆଡ଼େ ସିଂହ ଯୁଡ଼େର ମୂର୍ତ୍ତି ଅଛେ। ଆଉ ଗରୁଡ଼ ଖୁମ୍ବ ଅଛେ ଆଗରେ। ତାରପରେ ଆମେ ଇଟା ପଲେଇ ଆଇଲୁନ ପୂଜା ମଣ୍ଡପରେ, ଯେନ୍ଟା କି ଗ୍ରାମ ପଞ୍ଚାୟତ, ମାନେ ଖରମୁଣ୍ଡାର ଗ୍ରାମ ପଞ୍ଚାୟତର ଇନ ଭିତରେ ଇଟା ବନା ହେଇଛେ ଆଉ ବହୁତ ସୁନ୍ଦର ଦିଶୁଛେ ମଣ୍ଡପଟା। ଆଉ ଆପଣମାନେ ଦେଖିପାରୁଥିବେ, ଟିକେ ମୁଇଁ ଚାଲୁଛେଁ ବେଲେ ହଲି ଯାଉଛେ, ଏତେ ସାରା ଲୋକ୍ ଆମେ ଆସିଛୁଁ। ଆଉ ମା ଦୁର୍ଗାର ଟିକେ ଯେନ୍ ଷ୍ଟାଚୁଟା ଅଛେ, ଯେନ୍ ମୂର୍ତ୍ତିଟା ଅଛେ, ସେଟା ବି ଆପଣମାନଙ୍କୁ ଦେଖାମି। ତ ବହୁତ ସୁନ୍ଦର ଭାବେ ମଣ୍ଡପ ତିଆରି ହେଇଛେ ଆଉ ମା ଦୁର୍ଗାର ପ୍ରତିମୂର୍ତ୍ତି ପୂଜା କରା ହଉଛେ। ଆଉ ପ୍ରୋସେସନ୍ ବି ବହୁତ ଧୁମଧାମରେ ହଉଥିଲା, ଯେନ୍ ଦିନ ଆମେ ଆସ୍ଲୁ। ତ ପ୍ରୋସେସନ୍‌ର ଭିଡିଓ ନା କରି, ଗୁଟେ ହନୁମାନ ମନ୍ଦିର ବି ପ୍ରତିଷ୍ଠା ହଉଛେ ତା ସାଙ୍ଗେ ସାଙ୍ଗେ, ସେଥିର୍ ବି ଗୁଟେ କ୍ଲିପ୍‌ଟେ ମୁଇଁ ଆଡ୍ କରିଦେଇଛେଁ ଏଠି, ଯେନ୍ତିକି ସୂର୍ଯ୍ୟ ଦେବତାକେ ପୂଜା କରାହଉଛେ। ତ ଇଟା ଦେଖିପାରୁଥିବେ, ଇଟା ଭଗବାନ ମା ଦୁର୍ଗେର ପ୍ରତିମୂର୍ତ୍ତି ଏ। ଏତେ ସାରା ଲୋକ୍ ଇଟା ଆସିଛୁଁ। ତ ଇଟା ହଉଛେ, ଦେଖୁନ୍, ଇଟା ଜେଲି, ମୁଇଁ, ମା, ବାପା ଅଛୁଁ। ଇଟା ସୂର୍ଯ୍ୟ ଦେବତାର ପୂଜା ହଉଛେ। ଇ ଟିକେ ଆଗ୍‌କେ ଆସ୍ଲେ ଇ ଜାଗାନ ହନୁମାନ ମନ୍ଦିର ପ୍ରତିଷ୍ଠା ହଉଛେ। ଆଉ ଇନ ବି ଟିକେ ଯାଇକରି ସାଇଡ୍ ଆଡ଼େ ଯେନ୍ ଇଟା ହନୁମାନ ମନ୍ଦିର୍ ଏ, ଆଉ ସାଇଡ୍ ଆଡ଼େ ଯେନ୍ ଗଲି ଅଛେ, ସିଆଡ଼େ ମାମୁଁ ଘର୍ ଏ। ତ ଇନ ରାତି ହେଲା, କାଣା ହେଲା କି ଇନ ଜେଲି? କୀର୍ତ୍ତନ ହେଲା, ହଁ। ଯେନ୍ଟା କି କିଏ କୀର୍ତ୍ତନ କରୁଥିଲେ କି ଜେଲି? ସେ ଯେନ୍ ୟୁଟ୍ୟୁବରେ ଯେନ୍ ଦେଖସ। ସବ୍ୟା, ସବ୍ୟା ନାଇଁ? ହଁ, ଯେନ୍ଟା କି ଫେମସ୍ ହେଇଛନ୍ କୀର୍ତ୍ତନରେ, ଯେନ୍ ହେମାନେ ଇ ଗାଁର ଆନ୍, ଖରମୁଣ୍ଡାର ନା? ସବ୍ୟା ରାଣୀ କାଣା ଗୁଟେ। ହଁ। ତ ଆର ଦିନ ଏଇଟା ସକାଲେ ଟିକେ ମୀନା ବଜାର ଆଡ଼େ ଏଇଟା ବୁଲି ଆଉ ମାନେ ଜେଲି, ରୂପମ୍ ଆଉ ସବୁ ଯାହା ଅଛନ୍ ତିନିଟା ମୋର୍ ନନ୍ଦ ମାନେ, ଆଉ ଏଇଟା ଗୁପଚୁପ୍ ଖାଏମୁ ବୋଇଲେ, ତ ଇଟା ଟିକେ ଟିକେ ସୁଟ୍ କରିଦେଇଛେଁ। ତ ଏଇଟା ହଉଛେ ସେ ଜାଗା, ଯେନ୍ ଜାଗା କି ମାନେ ବେଲ୍ ବୁଡ଼ି ଗଲେ କି ଲୋକ୍ ପୁରା କେ ଯାକ ବହୁତ ଭିଡ଼୍ ହେସନ୍, ଯେନ୍ଟା କି ଭିଡିଓ ବି କରି ନାଇଁ ହୁଏ। ଆଉ ସକାଲ୍ ବେଲେ ଏଇଟା ଟିକେ ଖାଲି ରହେସି। ଆଉ ଦିପହର୍ ଟାଇମ୍ ହେଇଛେ କହୁନ୍ ତ, ଖାଇ ପିଇ କରି ଟିକେ ଆଇଛୁଁ ଏଇଟା। ଆଉ ଦେଖିପାରୁଥିବେ, ଏଇଟା ସବୁ ବଜାର୍ ମାନେ ବସିଛେ, ଛୁଆମାନେ ଏଇଟା ଖେଲ୍ନା ଫେଲ୍ନା ବି ଘିନୁଛନ୍। ଇ ମୁଡ଼ୁ ସେ ମୁଡ଼୍ ଯାକ୍ ଏଇଟା ଯୁଡ଼େ ଗେଟ୍ ଲଗା ହେଇଛେ, ଲାଷ୍ଟ ଆଡ଼େ ଗୁଟେ। ଆଉ ସେଟା ଆଡ଼େ ବେଲ୍ ବୁଡ଼ଲେ କି ପୁରା ଗାଁଟା ପୁରା ଚିକମିକେଇ ଯାଉଛେ। ଆମେ ତ ବହୁତ ଏନ୍ଜୟ କଲୁଁ, ଆପଣମାନେ ବି ଭିଡିଓ ଦେଖିକରି ବହୁତ ଏନ୍ଜୟ କରିଥିବେ ବୋଲିକରି ମୋର୍ ଆଶା। ଆଉ କିଛି ଭୁଲ୍ ଥିଲେ ମାଫ୍ କରିଦେବେ। ଆଉ ଚ୍ୟାନେଲ୍‌କେ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରି, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଏଟା ଆମର୍ ବାବୁ ଡାକୁଛେ। ଆଉ ଏଟା ଗୁପଚୁପ୍ ଖାଉଛନ୍ ସଭେ। ଆଉ ଭିଡିଓଟା ଆଜି ଲାଗି ଏତେ ହିଁ ଏ। Bye bye.